So everyone, welcome to my YouTube channel. ଫେର୍ ଥରେ ମୋର୍ ନ୍ୟୁ ବ୍ଲଗ୍‌ର ସ୍ୱାଗତ ଜଣାଉଛେ। ଆଉ ଆଜି ଅଛେ ଆମର୍ ଗିରି ଗୋବର୍ଦ୍ଧନ ପୂଜାର ବାଡ଼ି ଖେଲ୍ ଅଛେ। ଆଉ ଏବେ ମୁଇଁ ରେଡ଼ି କରି ବାହାରୁଛେ, ଏବେ ଯିମା। ଚାଲ, କେନ୍ତା କେନ୍ତା ଖେଲବେ, ଚାଲ, ମୁଇଁ ଫାଷ୍ଟରୁ ଲାଷ୍ଟ ତକ୍ ଦେଖଉଛେ। ତ ଫାଇନାଲି ଦେଖିପାରୁଥିବ, ମୁଇଁ ଏବେ ପହଞ୍ଚି ଗଲି ନା ଆମର ଯେନ୍ ଜାଗା ପୂଜା କରସନ୍ ସେ ପାଖକେ। ଆଉ ଚାଲ, ମୁଇଁ ଦେଖଉଛେ ଏବେ। ତ ଦେଖିପାରୁଥିବ, ଏବେ ଇଟା ପୂଜା ଯାତ୍ରା ସରି ଯାଉଛି ନା, ଆଉ ଏବେ କିନ୍ଦରୁଛନ୍ ନା, ଏବେ ଘରେ ଯିବାର ଟାଇମ୍ ହେଇଗଲା ନା। ଆଉ ଚାଲ, ଆଗେ ଦେଖୁଛେ କେନ୍ତା କେନ୍ତା ହେବା, ଆଉ କେନ୍ତା କରି ବାଡ଼ି ଖେଲଥିଲେ, ବାଡ଼ି ଛେକଥିଲେ ନେବେ। ଯେନ୍ଟା ଆମର ଗିରି ଗୋବର୍ଦ୍ଧନ ପୂଜାର ଯେନ୍ କି ପୂଜା କରସନ୍ ପୁରୋହିତ ଆଜ୍ଞା, ସେମାନେ ଟିକେ କିଛି କିଛି ପଦ କହେବେ। ଚାଲ, କାଣା କହେବେ ଟିକେ ଶୁନମା। ଓଁ କ୍ଲିଂ କୃଷ୍ଣାୟ ଗୋବିନ୍ଦାୟ ଗୋପୀଜନ ବଲ୍ଲଭାୟ। ଆଜକୁ 22 ବର୍ଷ ହେଲା ଆମ୍ଭ ଧୂଆଁଭଟା ଗ୍ରାମରେ ଯାଦବ ସମାଜ ଆନୁକୂଲ୍ୟରେ ତଥା ସମସ୍ତ ସମ୍ପ୍ରଦାୟ ମିଶିକରି ଗିରି ଗୋବର୍ଦ୍ଧନ ପୂଜାକୁ ବହୁତ ଧୁମଧାମରେ ପାଳନ କରି ଆସୁଛୁଁ। ସମସ୍ତଙ୍କର ସହଯୋଗ, ସ୍ନେହ, ଶ୍ରଦ୍ଧା ଲାଗି ରହିଛି। ଆର୍ ଏହିପରି ଭାବେ ଭଗବାନଙ୍କର ପୂଜାର୍ଚ୍ଚନାରେ ସମସ୍ତେ ଲାଗି ପଡ଼ିଛନ୍ତି। ଗିରି ଗୋବର୍ଦ୍ଧନ ଧାରୀ କି ଜୟ। ତ ଏବେ ଦେଖିପାରୁଥିବ, ଏବେ ଆମେ ପହଞ୍ଚି ଯାଉଛୁ ନା କେନାଲ ବତା ହେନା, ଆଉ ଡ୍ରୋନ୍ ବି ଲାଗିଛେ, ଆଉ ଗାଡ଼ି ଇଟା ଛେକ୍ ଦେଲେ ନଉଛନ୍। Welcome to my YouTube channel. ଦେଖବାର୍ ଲାଗି ଚେଷ୍ଟା କରୁଛନ୍, ଇଟା ଦେଖିପାରୁଥିବ। ଆଉ ଆର୍ ଆମର ଯେନ୍ଟା କି ଯେ ଆମର ଗଉଡ଼ ଲୋକ୍ ଗୁଟେ, ସେମାନେ ଟିକେ କିଛି କିଛି ପଦେ ପଦେ କହେବେ ଟିକେ। କେନ୍ତା ଲାଗୁଛେ? ଏକ ନମ୍ବର ଲାଗୁଛେ ଗଉଡ଼ବାଡ଼ି ଖେଲା। ହଉ, ଆର୍ ଟିକେ କିଛି କହ। ଫାଇନାଲ୍ ଦେଖିପାରୁଥିବ, ଏନ୍ତା ବି ବିଲ୍ଡିଂ ଉପରେ ବି ଅଛନ୍ ଆରୁ ଦେଖିପାରୁଥିବ। ଆରୁ ଏଇଟା ଆମର କ୍ୟାମେରାମ୍ୟାନ୍ ଏଇଟା। ହଁ, ଠିକ୍ ଅଛେ। ଆଉ ଆଜି ତ ବହୁତ ଭିଡ଼ ଅଛେ, ଦେଖିପାରୁଥିବ। ହଁ, ଆଉ ଚାଲ ଲୋକମାନକେ ଦେଖଉଛେଁ କେନ୍ତା କେନ୍ତା ଅଛନ୍ ଆଉ ଲୋକମାନେ। ଦେଖ, ଏଇଟା ବାଡ଼ି ଖେଲିବାର ଅଛେ, ଆଉ ଏଇଟା ଲୋକମାନେ ବାଡ଼ି, ଆରେ ବାଡ଼ି ଟିକେ ଧର ତ। ଆଉ ଏତ୍କି ଲୋକ୍ ଅଛନ୍ ଯାହା ଦେଖବାର୍ ଲାଗି ପୁରା ୱେଟିଂରେ ଅଛନ୍, ଦେଖିପାରୁଥିବ। ଏନ୍ତା ଅଛନ୍। ଏନ୍ତା ଅଛନ୍। ଆଉ ତାପରେ ପରେ ପଛେ ଦେଖଉଛେଁ ମୁଇଁ। ଏବେ ଦେଖିପାରୁଥିବ, ଗୋ ପୂଜନ କରୁଛନ୍। ଏଇଟା ବଲଦ୍କେ ପୂଜା କରାହଉଛେ ଆଉ ଫୁଲ୍ ମାଲା ଓହ୍ଲା ହଉଛେ ଆଉ ଖାଇବାର୍ ଲାଗି ଦିଆହେଇଛେ, ପବନ ଗୁଡ଼ ଦିଆହେଇଛେ। ଏଟା ବଲଦ୍କେ ଖାଇବାର୍ ଲାଗି ଦିଆହଉଛେ। ତାପରେ ମୋର୍ ଭିଡିଓ ଏତ୍କି ଅଛେ। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବ। ଆଉ ଏବେ ତ ଏନ୍ତା ଅଛେ, ଦେଖିପାରୁଥିବ। ଆଉ ମୁଇଁ ବି ଯାଏସି ନା, ଖୁବ୍ ବେଲ୍ ହେଇଗଲା ଟାଇମ୍। ଆଉ ଭେଟ୍ମା ଆଉ ନେକ୍ସଟ ଭିଡିଓରେ। ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କର।